ହ୍ୟାଲୋ ଫ୍ରେଣ୍ଡସ୍, ତ ଆପଣମାନେ ଜାନିଥିବେ, ମୁଇଁ ଇନଷ୍ଟାଗ୍ରାମରେ ଆଗରୁ ଆପଣମାନକେ ଗୁଟେ ଅପଡେଟ୍ ଦେଇ ଦେଇଥିଲି କି ଘରେ ରହିକରି ଆପଣମାନେ କେନ୍ତା ଦୁଇ ପଇସା ଇନକମ୍ କରିପାରବେ, କେନ୍ସି ଆପଣକେ ଇନଭେଷ୍ଟମେଣ୍ଟ ନାଇଁ ଲାଗେ, କେନ୍ସି ଆପଣକେ ଟଙ୍କାଟେ ଦେବାକେ ନାଇଁ ପଡ଼େ, ଯଦି ଆମେ କହମା ଫ୍ରି ଅଫ୍ କଷ୍ଟରେ। ଆର୍ ଏନ୍ତା ଗୁଟେ ୱେବସାଇଟ୍ ବତାବି, ଯେନ୍ ୱେବସାଇଟ୍ ଗଭର୍ନମେଣ୍ଟର ୱେବସାଇଟ୍। ଇଟା ନାଇଁ ସେ କି ମୁଇଁ ସ୍ପନ୍ସରସିପ୍ କରୁଛେଁ କି ହେନ୍ତା କିଛି ନାଇଁ ସେ, ନିଜେ ମୁଇଁ ପର୍ସନାଲି ୟୁଜ୍ କଲି ଆଉ ଦେଖିଲି। ତାପରେ ମୋର୍ ସେମାନେ ମେଲ୍ ବି କରିଛନ୍, ସେଟା ବି ମୁଇଁ ସ୍କ୍ରିନସଟ୍ ଦେଖାବି, ତେବେ ଯାଇକରି ତମେ ବିଲିଭ୍ କରବ। ବହୁତ ସାରା ଲୋକ୍ କମେଣ୍ଟ କରୁଥିଲେ କି ଇନଷ୍ଟାଗ୍ରାମରେ ହଉ କି ପର୍ସନାଲି ମେସେଜ୍ ବି କରୁଥିଲେ କି ଘରେ ରହିକରି କେନ୍ତା କରି ଆମେ ପଇସା ଇନକମ୍ କରିପାରମା ଫ୍ରି ଅଫ୍ କଷ୍ଟରେ, ବିନା ଇନଭେଷ୍ଟମେଣ୍ଟରେ। ଇଟା ଗୁଟେ ବହୁତ ବଡ଼ ଅପରଚ୍ୟୁନିଟି ଆପଣମାନଙ୍କର ଲାଗି ବହୁତ ଜାଗାରେ। ଇଟା ନାଇଁ ସେ ଗଭର୍ନମେଣ୍ଟ ୱାର୍କ ବୋଲିକିନା ହେନ୍ତା କିଛି ମାନେ ନାଇଁ ନା। ପ୍ରାଇଭେଟ୍ କମ୍ପାନୀ ମାନେ ବି ରହୁଛେ, କିନ୍ତୁ ସେମାନେ ପଇସା ଆପଣକେ ନେଇ ମାଗନ୍, ତାଙ୍କର୍ ଆଡ଼ୁ ଆପଣକେ ପଇସା ଦେବେ। କିନ୍ତୁ ଇ ଜାଗାରେ ଆପଣମାନେ ଆପ୍ଲାଏ ପ୍ରୋସେସଟା ନିହାତି ଜାନବାର୍ ଦରକାର, କେନ୍ ଜାଗାରେ ଭ୍ୟାକେନ୍ସି ମାନେ ସବୁ ଆସୁଛେ ୱାର୍କ ଫ୍ରମ୍ ହୋମ୍ର, ସେଟା ଆପଣ ନେଇକେ କେନ୍ତା କରି ସର୍ଚ୍ଚ କଲେ ଜାନିପାରବେ, ସେ ସବୁ ଡିଟେଲ୍ସ ଇ ଭିଡ଼ିଓ ମାଧ୍ୟମରେ ମୁଇଁ ଆପଣମାନକେ ଜଣାବି। ଟିକେ ଭିଡ଼ିଓ ଲେନ୍ଦି ହେଲେ ଆପଣମାନେ ଟିକେ ଦେଖବାର୍ ଲାଗି ଚେଷ୍ଟା କରବେ, ତେବେ ଯାଇକରି ସବୁ କିଛି ବୁଝିପାରବେ, ନାଇଁ ହେଲେ ବୁଝବାରଟା ଆପଣକେ ବହୁତ ମୁସ୍କିଲ ହେଇଯିବା। ତ ସର୍ଟ ଭିଡ଼ିଓ ମାଧ୍ୟମରେ ତ ବୁଝେଇ ନାଇଁ ହୁଏ, ସେଥିପାଇଁ ମୁଇଁ ଲଙ୍ଗ୍ ଭିଡ଼ିଓ ଆମର ୟୁଟ୍ୟୁବ୍ ଚ୍ୟାନେଲ୍ରେ ଆସିଯିବା, ଜଲ୍ଦି ମୁଇଁ ଅପଲୋଡ଼ କରିଦେବି ଇ ଭିଡ଼ିଓଟା ଯେନ୍ଟା ମୁଇଁ ସୁଟ୍ କରୁଛେଁ। କିନ୍ତୁ ରିସେଣ୍ଟଲି ମୁଇଁ ମୋ ଡ୍ୟୁଟିରେ ଅଛେଁ, ଆପଣମାନେ ବ୍ୟାକଗ୍ରାଉଣ୍ଡରେ ବି ଚେକ୍ କରିପାରୁଥିବେ। ଭିଡ଼ିଓ ବନାବାର କାରଣ ହେଲା କି ବହୁତ ସାରା କମେଣ୍ଟ ମାନେ ବି କଲେ ଆଉ ମତେ ବି ଟାଇମ୍ ନାଇଁ ମିଲୁଥି। ଆଉ ଗୁଟେ କଥା କି ଗୁଟେ ଜାଗାରେ ଆପଣ ଅଛନ୍ ବେଲେ ସେନ ଡ୍ୟୁଟି ବି ନିଭାବାରଟାକେ ପଡ଼୍ସି। ତ ଆସୁନ୍, ବେଶୀ ଡେରି ନାଇଁ କରିକିନା ଭିଡ଼ିଓକେ ଷ୍ଟାର୍ଟ କର୍ମା କି ଆପଣମାନେ ଘରେ ରହିକରି କେନ୍ତା କରି ଦୁଇ ପଇସା ଇନକମ୍ କରିପାରବେ। ତ ଯଦି ଆମର ଚ୍ୟାନେଲ୍କେ ଆପଣମାନେ ପ୍ରଥମ କରି ଭିଜିଟ୍ କରିଛନ୍, ତାହେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଓ ପାଖେ ଥିବା ବେଲ୍ ଆଇକନ୍କେ ଅଲ୍ରେ ସେଟ୍ କରିଦେବେ, ଯାହାର ଦ୍ୱାରା ଇ ପ୍ରକାର video, job related video, educational video ମାନେ ଆପଣମାନେ ଆମର ଚ୍ୟାନେଲ୍ରେ ଦେଖବାକେ ପାଇବେ। ଆସୁନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା। ମାନେ ଦେଖିପାରୁଥିବେ, ଏଇଟା ହଉଛେ ଆପଣଙ୍କର ଗୁଗଲ୍ କ୍ରୋମ୍ଟା। ଆପଣଙ୍କର ମୋବାଇଲରେ ଗୁଗଲ୍ କ୍ରୋମ୍କୁ ଯିବେ। ଗୁଗଲ୍ କ୍ରୋମ୍କୁ ଗଲା ପରେ ଏଠି ଆପଣମାନେ ଦେଖିପାରୁଥିବେ, ସର୍ଚ୍ଚ ଅର୍ ଟାଇପ୍ URL ବୋଲିକିନା ଗୋଟେ ଅପସନ୍ ଅଛେ। ଏଇଟା ଦେଖିପାରୁଥିବେ, ମୁଇଁ ମାର୍କ କରିଦଉଛେଁ। ଇନ ଆପଣ କାଣା କରବେ? ସର୍ଚ୍ଚ କରବେ। କାଣା ସର୍ଚ୍ଚ କରବେ? ଇନ ମାରିଦେବେ NCS, NCS। ଆପଣମାନେ ଦେଖିପାରୁଥିବେ, .gov.in ବୋଲିକିନା ଗୋଟେ ଅପସନ୍ ଅଟୋମେଟିକ୍ ଚାଲି ଆସିଲା, ଯେନ୍ଟାକି ଏଇଟା ncs.gov.in search କରିଦେବେ। ସର୍ଚ୍ଚ କରିଦେଲା ପରେ ଏଠି ଆପଣମାନେ ଦେଖୁଥିବେ, ଲାଇଭ୍ ମୁଇଁ ଆପଣମାନକେ ଦେଖଉଛେଁ, ରିଫ୍ରେଶ୍ କରିକିନା ବି ଦେଖେଇଦେସି, ଟାଇମ୍ ଡେଟ୍ ସବୁ ଆପଣ ଦେଖିପାରୁଥିବେ। ପହଲା ଲିଙ୍କ୍ ଆସବା ଏଇଟା, ଯେନ୍ଟା ଆପଣ ଦେଖିପାରୁଥିବେ NCS ବୋଲିକିନା, ଇ ପହଲା ଲିଙ୍କ୍ରେ ଆପଣମାନେ କ୍ଲିକ୍ କରିଦେବେ। ଠିକ୍ ଅଛେ? କ୍ଲିକ୍ କରିଦେଲେ ଇଟା ଦେଖୁନ୍, ଇଟା କେନ୍ସି ଫେକ୍ ନାଇଁ ସେ। ଆପଣ ଇନ ଦେଖିପାରୁଥିବେ, ମୁଇଁ ଆପଣକେ ମାର୍କ କରିକିନା ସବୁବେଲେ ବତାବାର୍ ଲାଗି ଚାହିଁବି। ଇନ ଦେଖିପାରୁଥିବେ ncs.gov.in, ତାର ଅଫିସିଆଲ୍ ୱେବସାଇଟ୍, ଗଭର୍ନମେଣ୍ଟ ୱେବସାଇଟ୍। ଇନ ନ୍ୟାସନାଲ୍ କ୍ୟାରିୟର ସର୍ଭିସ ଲେଖା ହେଇଛେ। ଇନ ଦେଖିପାରୁଥିବେ, National Career Service, Ministry of Labour and Employment। ଇଟା ବହୁତଟେ ଲୋକ୍ ଇଥିର୍ ଫାଇଦା ଉଠେଇ ସାରଲେନ। ମୁଇଁ ଆପଣମାନକେ ଡିଟେଲ୍ସରେ କହେବି, ଆପଣମାନେ ଭିଡ଼ିଓ ଟିକେ ଶେଷ ଯାଏ ଦେଖୁନ୍ ଓ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ରଖୁନ୍। ତ ଇନୁ ଆପଣମାନେ ଦେଖିପାରୁଥିବେ, ଜବ୍ ସିକର ଅଛେ, ଏମ୍ପ୍ଲୟର ଅଛେ, ଗଭର୍ନମେଣ୍ଟ ଏମ୍ପ୍ଲୟର ଅଛେ, ପ୍ଲେସମେଣ୍ଟ ଅର୍ଗାନାଇଜେସନ୍ ଅଛେ, ରିସୋର୍ସ ଅଛେ, କ୍ୟାରିୟର ସେଣ୍ଟର ଅଛେ, international job counsellor, employment exchange, ବହୁତ ସାରା ଇନର୍ ଜବ୍ ମାନେ ଆପଣମାନେ ଲାଭ ଉଠେଇ ପାରବେ, ଏନରୋଲ୍ କରିକିନା, ତାକୁ ଜଏନ୍ କରିକିନା। ତ ଆମେ ଜାନ୍ମା କି କେନ୍ତା କରି ଆପଣମାନେ ଘରେ ରହିକରି ୱାର୍କ ଫ୍ରମ୍ ହୋମ୍ ଲାଗି ଖୋଜି ପାରବେ, କେନ୍ସି ଜବ୍ ଆପ୍ଲାଏ କର୍ମା, କାଣା, ଏସବୁ ଜିନିଷ୍ ମୁଇଁ ଆପଣମାନକେ ବତାବାର୍ ଲାଗି ଚାହେଁବି। ତ ଇନୁ ଆପଣମାନେ ଦେଖିପାରୁଥିବେ, ଏଇଟା ତ ତାର ଅଫିସିଆଲ୍ ୱେବସାଇଟ୍ ହେଇଗଲା। ଆପଣ ରେଜିଷ୍ଟରରେ କ୍ଲିକ୍ କରିଦେବେ। ରେଜିଷ୍ଟରରେ କ୍ଲିକ୍ କରିକିନା ରେଜିଷ୍ଟର ଏଜ୍ ଲେଖା ହେଇଛେ। ଇନୁ ଆପଣ କେନ୍ଟା, ତ ଆପଣ ଜବ୍ ସିକରରେ ରେଜିଷ୍ଟ୍ରେସନଟା କରିଦେବେ। ଜବ୍ ସିକର, ଯେହେତୁ ଆମକୁ ଜବ୍ ଦରକାର। ୟୁନିକ୍ ଆଇଡେଣ୍ଟିଟି ଟାଇପ୍, ଆପଣଙ୍କର ପାନ୍ କାର୍ଡ଼, ମୋବାଇଲ୍ ନମ୍ବର, ଆଧାର ନମ୍ବର ଯେନ୍ଟା ଦେବାର କଥା ଦେଇକିନା ଆପଣ ରେଜିଷ୍ଟ୍ରେସନ୍ କରିନେବେ। ରେଜିଷ୍ଟ୍ରେସନ୍ କରି ସାରିଲା ପରେ ଲଗ୍ଇନ୍ ଅପସନ୍ ଅଛେ, ଲଗ୍ଇନ୍ କରିନେବେ। ଇନୁ ଆପଣ ଦେଖିପାରୁଥିବେ, ଇନୁ ଲଗ୍ଇନ୍ କରିନେବେ, ୟୁଜର ନେମ୍ ପାସୱାର୍ଡ଼ ଆପଣଙ୍କୁ ମିଲିଯିବା ମେଲ୍ ମାଧ୍ୟମରେ। ମୁଇଁ ଆପଣକେ ଦେଖାବି, ମତେ ବି ମେଲ୍ ଆସିଥିଲା। ତ ଲଗ୍ଇନ୍ କରି ସାରିଲା ପରେ ଆପଣକେ ତାର ଗୁଟେ ଡ୍ୟାସବୋର୍ଡ଼ ମିଲିଯିବା। ଯଦି ଆପଣମାନେ ରେଜିଷ୍ଟ୍ରେସନ୍ ବି ନେଇ କରବାର୍, ତ ଇନୁ ଦେଖୁନ୍, ଇନୁ ଗୁଟେ ପପ୍ ଅପ୍ ହଉଛେ, "Advertisement of free of cost and stipendiary coaching training SC ST job seeker, notice against frauds"। in the name of NCS। ତ ଯେନ୍ମାନେ NCS ନାଁରେ ଫ୍ରଡ୍ କରୁଛନ୍, ସେମାନଙ୍କୁ ବହୁତ କିଛି ତାର୍ ଏଇଟା ଅଛେ, ସେମାନେ ଫ୍ରଡ୍ କରି ନାଇଁ ପାରନ୍। ତ ଇନ ତଲ୍କେ ପଲେଇ ଆସ୍ବେ। ଇନ ତଲ୍କେ ପଲେଇ ଆସ୍ଲା ପରେ ଏଠି ଦେଖିପାରୁଥିବେ, ଆପଣକେ କେନ୍ ଜବ୍ ଭଲ୍ ଲାଗ୍ସି, କେନ୍ ଷ୍ଟେଟ୍ରେ, କେନ୍ ଡିଷ୍ଟ୍ରିକ୍ଟରେ ଆପଣ ଜବ୍ କରବାର୍ ଲାଗି ଚାହୁଁଛନ୍। ଇନ ଫର୍ ଏକ୍ଜାମ୍ପଲ୍ ଦିଆହେଇଛେ ଇନ ଡାଟା ଏଣ୍ଟ୍ରି। ତ ଫ୍ରେଣ୍ଡସ୍, ଇ ଜାଗାରେ ବହୁତ ସାରା ଅପରଚ୍ୟୁନିଟି ମାନେ ସବୁବେଲେ ଆସୁଥିସି, ଡେଲି ଟୁ ଡେଲି ଆପଣମାନେ ଇ ୱେବସାଇଟ୍କେ ଭିଜିଟ୍ କରୁଥିବେ। ତ ଆମେ ଜାନ୍ମା, ଆମେ କେନ୍ତା କରି ୱାର୍କ ଫ୍ରମ୍ ହୋମ୍ରଟା ପାଇପାର୍ମା। ତ ଇ ଜାଗାରେ ଆପଣମାନେ ଦେଖିପାରୁଥିବେ, ୱାର୍କ ଫ୍ରମ୍ ହୋମ୍ କରିପାରବେ ଆପଣ କାମ, ଫୁଲ୍ ଟାଇମ୍ କରିପାରବେ, ଇଣ୍ଟର୍ନସିପ୍ କରିପାରବେ ଆଉ ଆପ୍ରେଣ୍ଟିସିପ୍ କରିପାରବେ। ତ ଆମେ ଜବ୍ ଖୋଜ୍ମା, କେନ୍ଥିରେ ଖୋଜ୍ମା? ଯେହେତୁ କମ୍ପ୍ୟୁଟର ରିଲେଟେଡ୍ ଯଦି ଆମେ କହେମା ଡାଟା ଏଣ୍ଟ୍ରି ପୋଷ୍ଟ ଲାଗି, ଡାଟା ଏଣ୍ଟ୍ରି ଇ ଜାଗାରେ ଆମେ ସର୍ଚ୍ଚ କରିଦେମା। ମୁଇଁ ଯେନ୍ତା ସର୍ଚ୍ଚ କରୁଛେଁ, ଆପଣ ବି ହେନ୍ତା ସର୍ଚ୍ଚ କରବେ। ଡାଟା ଏଣ୍ଟ୍ରି ଦେଖୁନ୍, ଲୋଡ୍ ନେଲା। ଡାଟା ଏଣ୍ଟ୍ରି ମୁଇଁ ସର୍ଚ୍ଚ କରିଦେଲି। ଆପଣକେ ଯେନ୍ ଜବ୍ ସୁଇଟେବୁଲ୍ ଲାଗୁଛେ, ଯେନ୍ ଜବ୍ ଆପଣ ଜାନିଛନ୍, ସେଟା ଆପଣମାନେ ସର୍ଚ୍ଚ କରି ପାରବେ। ଦେଖୁନ୍, ଇନ ମୁଇଁ ଡାଟା ଏଣ୍ଟ୍ରିରେ କ୍ଲିକ୍ କରିଦେଲି, ହେଲା। ମୋର୍ ଏକ୍ସପିରିଏନ୍ସ କେତେ ଅଛେ ଡାଟା ଏଣ୍ଟ୍ରିରେ? 1 ଇୟର୍ ଅଛେ, ହେଲା। କି ଏକ୍ସପିରିଏନ୍ସ ନାଇଁ ଥିଲେ ବି ଚଲବା, କିଛି ଅସୁବିଧା ନାଇଁ। ଆଉ ମତେ ଫୁଲ୍ ଟାଇମ୍ ନାଇଁ, ମତେ ୱାର୍କ ଫ୍ରମ୍ ହୋମ୍ ଦରକାର। ତ ଇ ଜାଗାରେ ମୁଇଁ ଦେଖୁନ୍ ଫିଲ୍ଅପ୍ କରିଦେଲି, କାଣା କାଣା ସବୁ ଫିଲ୍ଅପ୍ କରିଛେଁ ଇନ ଦେଖିପାରୁଥିବେ। ଇନ ମୁଇଁ ଡାଟା ଏଣ୍ଟ୍ରି ଲେଖିଦେଲି, ଯେନ୍ଟା ଆପଣ ଅଲଗାଟା ବି ଚେଞ୍ଜ କରିପାରବେ। ଇନ ମୁଇଁ ଷ୍ଟେଟ୍ ଆଉ ଡିଷ୍ଟ୍ରିକ୍ଟ ଦେଇଛେଁ, କିନ୍ତୁ ମତେ ଅଲ୍ ଇଣ୍ଡିଆ ବେସିସ୍ରେ ଦରକାର, ତ ସେଟା ମୁଇଁ ଛାଡ଼ି ଦେଇଛେଁ। ହେଥିର୍ଲାଗି ଇନ 1 ଇୟର୍ ଏକ୍ସପିରିଏନ୍ସ ଦେଇ ଦେଇଛେଁ ଆଉ ୱାର୍କ ଫ୍ରମ୍ ହୋମ୍ଟାରେ ମୁଇଁ କ୍ଲିକ୍ କରିଛେଁ। ଏଇଟା ସରଲା। ତାପରେ ଇ ଜାଗାରେ ଆପଣ ଦେଖିପାରୁଥିବେ, ଇ ଜାଗାରେ ଏଠି ସର୍ଚ୍ଚର ଗୁଟେ ଅପସନ୍ ଅଛେ, ଇନ ମୁଇଁ ସର୍ଚ୍ଚ କଲି, ହେଲା। ଇନ ମୁଇଁ ସର୍ଚ୍ଚ କଲି, ଲୋଡ଼ିଂ ନେବା ତାର୍ ଅଟୋମେଟିକ୍। ଦେଖୁନ୍, ଲୋଡ଼ିଂ ନେଇ ସାରଲା। ଡାଟା ଏଣ୍ଟ୍ରିରେ ଆମେ ସର୍ଚ୍ଚ କରିଥିନୁ, ଅଲ୍ ଇଣ୍ଡିଆ ବେସିସ୍, ମୁଇଁ ଆପଣଙ୍କୁ ଯେନ୍ତା କହିଥିଲି, ଅଲ୍ ଜବ୍, ଯେନ୍ ଜବ୍ ହେଲେ ବି ଚଲବା। କେତେ ସାଲାରୀ କାଣା, ଏଇଟା ସବୁ ଆପଣ ଫିଲ୍ଅପ୍ କରିକିନା ଦେଖିପାରବେ, କିନ୍ତୁ କେନ୍ ଜାଗାରେ ଭ୍ୟାକେନ୍ସି ରହୁଛେ ସେଟା ଇନ ଦେଖିପାରୁଥିବେ, ହେଲା। ତଲ୍କେ ତଲ୍ ଆପଣ ସ୍କ୍ରୋଲ୍ କରତେ ଯଦି ଆସବେ ବେଲେ ଇ ଜାଗାରେ ଦେଖିପାରୁଥିବେ, work from home available in banking sector, DSA। ତ ଇ ଜାଗାରେ କାଣା କରାହେଇଛେ, ଇନ ଦେଖୁନ୍, ତାର୍ ମୋବାଇଲ୍ ନମ୍ବର ବି ଦିଆଯାଇଛେ, ମୋବାଇଲ୍ ନମ୍ବର ବି ଦିଆଯାଇଛେ। ଏଟା କେନ୍ କମ୍ପାନୀ? NUVOCO ଭିସ୍ତାସ୍ କର୍ପୋରେସନ୍ ଲିମିଟେଡ୍ ତରଫରୁ all India basis job location ରହୁଛେ। Salary not specified, skill required, data entry, eKYC verification, banking, ଏଟା ସବୁ କରାଯାଇଛେ। ତ କାଣା କାଣା ସବୁ କେନ୍ ଜାଗାରେ ଏଟା କରାହେଇଛେ, 3 ତାରିଖ ପୋଷ୍ଟିଂ ଏଟା ହେଇଛେ, ଆପଣ ଦେଖିପାରୁଥିବେ, ପୋଷ୍ଟ ଡେଟ୍ 3 ତାରିଖ ଇ ପୋଷ୍ଟଟା ବାହାରିଛେ। DSA notice for branch banking, job location, nearest branch, gender, male and female both, job profile, one branch banking executive in house, two data entry operator, two operational executive। ତ ଆମକୁ ଲାଗଲା କି ଏଟା ସୁଇଟେବୁଲ୍ ଜବ୍ ହେ, ତ ଆମେ କାଣା କର୍ମା, ଆପ୍ଲାଏ ଅପସନ୍ରେ କ୍ଲିକ୍ କରିଦେମା। ଇନ ଦେଖିପାରୁଥିବେ, ଆପ୍ଲାଏ ଅପସନ୍ରେ କ୍ଲିକ୍ କରିଦେମା। ପ୍ଲିଜ୍ ୱେଟ୍ ବୋଲିକିନା ଗୋଟେ ଅପସନ୍ ଆସ୍ବା। ଆପ୍ଲାଏ ଅପସନ୍ରେ କ୍ଲିକ୍ କଲା ପରେ ଇନ ଦେଖିପାରୁଥିବେ, ତାର୍ ଡିଟେଲ୍ସ ଦିଆଯାଇଛେ, କେନ୍ କମ୍ପାନୀ, କାଣା ସବୁ ଦିଆଯାଇଛେ। ମିନିମମ୍ କ୍ୱାଲିଫିକେସନ୍ 12th ମାଗିଛେ। ଆପଣମାନେ ଅଲଗା ଜବ୍ ବି ଖୋଜିକିନା ଏଇଟା କରିପାରବେ। କାଣା କାମ କରବାରଟା? ଡାଟା ଏଣ୍ଟ୍ରି କାମ, KYC verification, banking, ଏସବୁ କାମ କରବାରଟା। Nature of job, work from home, ଆପଣ ଦେଖିପାରୁଥିବେ। ୱାର୍କ ଫ୍ରମ୍ ହୋମ୍, ସ୍କିଲ୍ ସବୁ ଇନ ଦିଆଯାଇଛେ। ଅଲ୍ ଇଣ୍ଡିଆ ବେସିସ୍ର ଜବ୍ ରହୁଛେ। Gender mail female both apply କରିପାରବେ। ନମ୍ବର ଅଫ୍ ଓପନିଂ 35ଟା ଇ ଜାଗାରେ ଖାଲି ଅଛେ ଆଜି। ତ ତାର୍ HRର ନମ୍ବର ଦିଆଯାଇଛେ, ଇ ଜାଗାରେ ଦେଖିପାରୁଥିବେ, HR ରାୟ ବୋଲିକିନା ତାର୍ ନମ୍ବର ଦିଆଯାଇଛେ। ଇ ନମ୍ବରରେ ଆପଣ ଡାଇରେକ୍ଟ କଣ୍ଟାକ୍ଟ କରବେ, ନାଇଁ ହେଲେ ଇନ ଆପ୍ଲାଏ କରିଦେବେ, ହେଲା। ଆପ୍ଲାଏ କରବାର୍ ଲାଗି ଆପଣକେ ବହୁତ ସିମ୍ପଲ୍ ପ୍ରୋସେସ୍ ଅଛେ। ମୁଇଁ ଯେନ୍ତା ଷ୍ଟାର୍ଟିଂରେ କହିଥିଲି କି ଆପଣ ପହଲା ରେଜିଷ୍ଟର କରିନେବେ। ରେଜିଷ୍ଟର ଯଦି ନାଇଁ କରବାର୍ ବେଲେ ଆପ୍ଲାଏ କରି ନାଇଁ ପାରନ୍, ହେଥିଲାଗି ପହଲା ରେଜିଷ୍ଟର କରିନେବେ, ତାପରେ ଆପ୍ଲାଏ ଅପସନ୍କେ ଯିବେ। ତ ଆପ୍ଲାଏଟା ବହୁତ ସିମ୍ପଲ୍ ଅଛେ। ତ ଆପଣ ଡାଇରେକ୍ଟ ବି ତାଙ୍କେ ଫୋନ୍ କରିକିନା କଣ୍ଟାକ୍ଟ କରିପାରବେ ଇ ନମ୍ବରରେ। ଆଉ ଗୁଟେ କଥା, ଇ ଜାଗାରେ ସବୁବେଳେ ଇଟା ଗଭର୍ନମେଣ୍ଟର ୱେବସାଇଟ୍ ଯେହେତୁ, ଗଭର୍ନମେଣ୍ଟ କହୁଛେ କି କୌଣସି ବି ଯଦି କିଏ ପଇସା ମାଗୁଛେ କି ନାଇଁ, ତମର ଇଣ୍ଟରଭ୍ୟୁ ଲାଗି ତମେ ପଇସା ଦିଅ, ତମେ ଆସ ଇଣ୍ଟରଭ୍ୟୁ ଦେବାର୍ ଲାଗି ବି ଯଦି କହୁଛେ, ଯେହେତୁ ୱାର୍କ ଫ୍ରମ୍ ହୋମ୍ ରହୁଛେ, ଯଦି ବି କେନ୍ସି କମ୍ପାନୀ ହଉ କି କେନ୍ସି ବ୍ୟକ୍ତି ବି ହଉ, ପଇସା ଯଦି ମାଗଲା ବେଲେ ଇ ଜାଗାରେ ଯେନ୍ ଟୋଲ୍ ଫ୍ରି ନମ୍ବର ଅଛେ, ଟୋଲ୍ ଫ୍ରି ହେଲ୍ପଲାଇନ୍ ନମ୍ବର 8 ବଜାରୁ, 8ରୁ 8 ତକ୍ ପୁରାପୁରି ଇମାନେ ରହେସନ୍। ତ ଇ ନମ୍ବରରେ ତମେ ସିଧା କଣ୍ଟାକ୍ଟ କରବ ଆଉ ତାର୍ ନାତି କମ୍ପ୍ଲେନ୍ଟେ କରିଦେବ, ହେଲା। ଯଦି କିଏ ପଇସା ମାଗୁଛେ, ଫ୍ରି ଅଫ୍ କଷ୍ଟରେ ଯଦି ଗଭର୍ନମେଣ୍ଟ କହୁଛେ କି ଫ୍ରି ଅଫ୍ କଷ୍ଟରେ ହେବା ବୋଲିକିନା। ତ ଇମାନେ ଯଦି ପଇସା ପତର୍ ଯଦି ମାଗାମୁଗି କଲେ ବେଲେ ଆପଣମାନେ ସିଧା କମ୍ପ୍ଲେନ୍ କରିଦେବେ। ତ ଇଟା ଥିଲା ଆଜିର ଅପଡ଼େଟ୍। ତ ରେଜିଷ୍ଟର କରିକିନା ଆପଣମାନେ କରିଦେବେ। ଆଉ ଯେତେବେଲେ ଆପଣଙ୍କୁ ମେଲ୍ ଆସବା, ସାଙ୍ଗେ ସାଙ୍ଗେ ଆପଣ କଣ୍ଟାକ୍ଟ କରବେ କିମ୍ବା ଏଇ ଡାଇରେକ୍ଟ ଏଇ ନମ୍ବରରେ ବି ଫୋନ୍ କରବେ। ଫୋନ୍ ଯଦି ନାଇଁ ରିସିଭ୍ କଲେ ହ୍ୱାଟ୍ସଅପ୍ ବି କରବେ। ତ ଇଟା ଥିଲା ଆଜିର ଅପଡ଼େଟ୍। ଆପଣମାନକେ ଭଲ୍ ଲାଗିଥାଇପାରେ। ଯଦି ଭଲ୍ ଲାଗୁଛେ ତାହେଲେ ଚ୍ୟାନେଲ୍କେ ଗୁଟେ ସବସ୍କ୍ରାଇବ୍ କରିଦଉନ୍ ଆଉ ଭିଡ଼ିଓକେ ଗୁଟେ ଲାଇକ୍ କରିଦଉନ୍। Thank you.